ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ସ୍ୱାଗତ ମୋର ଆଉ ଗୁଟେ ଭ୍ଲଗ୍ ଭିଡିଓ ନ। ତ କିନି ବାଦଲ କରୁଛେ, ବେଲେ କିନି ବର୍ଷା ହେଇଥିଲା, ଇଟା ଧୁକା ଧୁକି କରୁଥିଲା, ମା ଘରେ ଯାଉଛନ୍। ତ ମୁଇଁ ଯାଇଥିଲି ମା ଘରକେ, ପଚରି କାଣା ରାନ୍ଧମି ବୋଲିନି। ତ ଏତ୍କିନି ଛୁଟି ଏ ବୋଲଛନ୍ ବୋଲେ କେତେ ଔଷଧ ଅଛି ଆମର୍ ନିନି ଘରେ। ତ ଇଟା କିନି ଭାଜି ଶାଗ୍ ଆନିଥିଲେ ବାପା, ତ ମୁଇଁ ଇହାଦେ ବାଛମି କହୁଛେ। ତ ବାଛି ବୁଛା ଦଉଛେଁ ବା। ଭାଜି ଶାଗ୍ ଭଲ୍ ଲାଗ୍ସି ଖାଏବାର୍କେ। ଲେକିନ୍ ସକାଲ୍ ବେଲିଆ ଟାଇମ୍ ଖାଏବାର୍ କଥା ଶାଗ୍ ବୋଇଲେ। ତ ବାଛି ସାରିଦେଲିନ। ତ ଇଟା କିନି ଆମର୍ ଗାଁ, ଇଟା କିନି ଉପର୍ ଆଡ଼େ ଯାଏସନ୍, ମନ୍ଦିର୍ ଅଛି ଇଆଡ଼କେ। ତ ଇଟା କିନି ଆମର୍ ବାଲ୍ଟିନ୍ ଧରିକରି ତାର୍ ମାମା ଘରକେ ପଲେଇ ଆସିଥିଲା, ସାନ୍ ଘରକେ ବୋଇଲେ ନେଇ ଆସିଥିଲା। ତ ଇଟା ଖାଇବାରଟା ରେଡି ହେଇଗଲା, ବାବୁକେ ଖୁଏଇକରି ଶୋଇଦେଲିନ ମୁଇଁ। ତ ହେଟା କିନି କଦେଲ୍ ଭଜା, ଶାଗ୍ ଆରୁ ଦାଏଲ୍। ତ ଆଉ ବି ଆଲୁ ଭାଜିଥିଲି ମୁଇଁ ଆନି। ତ ଏଇଟା ମୁଇଁ ଖାଉଛେଁ। ତ କ୍ୟାମେରାମ୍ୟାନ୍ ତ ନାଇନ, ଆମର୍ ନିନି ଥିଲେ କରିଦେସି ଟିକେ, ଧରିଦେସି ମୋବାଇଲ୍। ତ ଆଜିର ଭିଡିଓ ହେତ୍କି ଥିଲାନ। ବାଏ ବାଏ।